ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ରେ, ଚଲି ଗଲେ, ଚଲି ଗଲେ। କର୍ଣ୍ଣ ଜଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗୋ କଷ୍ଟକୁ ଜୀବନାଥ ହୋଇବ ଚୁର, ନାଥ ମୋର, ନାଥ ମୋର। ଏ ମା ହାତେ ଧରି କେନ୍ଦୁ ବାଡ଼ି, ହସ୍ତେ ଦଧି ଭାର, ପ୍ରାଣେଶ୍ୱର, ପ୍ରାଣେଶ୍ୱର। ଇ ମା ଆସିଛେଁ ମୁଇଁ ଗଡ଼ୁ ପାଏନ୍। ଦେଖ ଏ ଦେସି, ତମକେ ଖାଇବାର୍ ଲାଗି ଆନା ଯାଇଛେ ବେଲ୍। ନାଥ ମୋର୍ କାଁ ଯାଏ କରି, ମୋର୍ କାଁ ଯାଏ କରି। ଭଲ୍ ଲାଗୁଛେ ନାଇଁ ଗୋ? ହଁ। ହିଆଲୁ ପାଗଲ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା ମା, ରାନ୍ଧିଛେଁ ଗୋ ଚୁଟୁକୁ ଚୁଟା। ଆର୍ କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ହାଜତ କରିଅ ନାଥ, ଝପଟ କରି ଚାଲ ଝର କରି। ହେଲେ ନାନୀ, ଡବାଟା ତ ଦେଲ, ହେଲେ ମକେ ଉଠେ ଉଠା ଟିକେ ଦିଅ। ଏନ୍ତି କରି ଉଠାଲେ ବାବୁ, ମୁଇଁ ଥରେ ଟାଣାଙ୍ଗ କରି ଉଠି ଦେସି ନା। ବୁଢ଼ା ଲୋକ ବାବୁ, ଭୋକେ ସଦା ଆସିଥିନି। ମୋର୍ କନିଆର ମୋରେ ବୁହାନ କରି ଦେଲା, ଜୋର ଝାଡ଼ା ଝାଡ଼ି ଦେନି ବାବୁ, ଆରୁ ଉଠି ଉଠା ନାଇଁ ପାରୁଥେ ନା। ଏ ପିଲା, ବୁଢ଼ାକେ ପଠେଇ ଦେ ମାଗୋ। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଇ ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂରୁ ରାଧା ଦେଲେ ବଟାଇ, ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେବାଲେ ସେ ଫେରି ଆସଇ। ଏ ଦଣ୍ଡନୃତ୍ୟର ଆମେ ପ୍ରତ୍ୟେକ ଚରିତ୍ରର ଅଭିନେତାମାନଙ୍କୁ ସମ୍ମାନିତ ସମ୍ବର୍ଦ୍ଧିତ କରିବାକୁ ଚାହୁଁଛୁଁ। ଆଉ ଯେତେବେଳେ ଆମେ ସମ୍ମାନିତ କଲୁ, ସେ ସମୟରେ ଚନ୍ଦ୍ରସେନା ନଥିଲେ। ଚନ୍ଦ୍ରସେନା ଭୂମିକାରେ ଅଛନ୍ତି, ତାଙ୍କର ନାଁ ହଉଛେ ବିକ୍ରମ ବିଶି। ବହୁତ ସୁନ୍ଦର ଭାବରେ ତାଙ୍କର ଚରିତ୍ରକେ ଅଭିନୟ କରିଛନ୍। ଆମର୍ ଗୋପାଳଜୀ ସଂଗଠନ ତରଫରୁ ଆମକୁ ତାଙ୍କୁ ସମ୍ବର୍ଦ୍ଧିତ ସମ୍ମାନିତ କରିବାକୁ ଯାଉଛୁଁ। ଅଶେଷ ଅଶେଷ ଧନ୍ୟବାଦ ଶ୍ରୀଯୁକ୍ତ ବିକ୍ରମ ବିଶି ମହୋଦୟ, ବହୁତ ବହୁତ ଧନ୍ୟବାଦ। ଆଗୋ ଇ ଖଣ୍ଡେ ଦୁରୁ ରାଧା ଦେଲେ ବାଟଇ, ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେବା ସେ ଫେରି ଆସଇ।